ହ୍ୟାଲୋ ଏଭ୍ରିୱାନ୍, ତ ସଭେ କେନ୍ତା ଅଛ? ଭଲ୍ ଭଲ୍ ତ? ତ ଆଏଜ୍କା ମୁଇଁ ପହଞ୍ଚି ଆସିଛେଁ ଆମର ଅତାବିରାର ମନ୍ଦିର ପ୍ରତିଷ୍ଠାର ଲେଟେଷ୍ଟ ଅପଡେଟ୍ର ଭିଡ଼ିଓ ସେୟାର କରମି। ତ ସରଣ୍ଡା ମନ୍ଦିର ତ ଅଲରେଡ଼ି ପ୍ରତିଷ୍ଠା ହେଇ ସାରିଲାନ, ପୂଜା ମାନେ ଜାନିଛ। ଆର୍ ଫିର୍ ଭି ମନ୍ଦିର ପ୍ରତିଷ୍ଠା ବୋଇଲେ କାଣା ସେ ମନ୍ଦିର ପ୍ରତିଷ୍ଠା, ଆସ ବତାମି ଇ ଭିଡ଼ିଓ ମାଧ୍ୟମରେ। ତାର୍ ଆଗରୁ ଯଦି ଚ୍ୟାନେଲ୍ରେ ନୂଆ ଆସିଛ ବୋଇଲେ ବରଗଡ଼ ବ୍ଲଗର କୃଷ୍ଣା ୟୁଟ୍ୟୁବ୍ ଚ୍ୟାନେଲ୍କେ like, comment, share and subscribe କରିନିଅ। କେନ୍ ଗାଁନୁ ଦେଖୁଛ ଇ ଭିଡ଼ିଓକେ, ନିଜର ଗାଁ ନାଁ କମେଣ୍ଟରେ କରବ। ଆରୁ ଫେସବୁକ୍ରେ ଯଦି ଦେଖୁଛ ବୋଇଲେ ଫେସବୁକ୍ ପେଜ୍କେ ଫଲୋ କରିନିଅ। ତ ଚାଲ ଭିଡ଼ିଓକେ ଷ୍ଟାର୍ଟ କର୍ମା। ତ ଇନୁ ସରଣ୍ଡା ମନ୍ଦିର ପ୍ରତିଷ୍ଠା ମହୋତ୍ସବ ହେବାର୍କେ ଯାଉଛେ ଆଏବା ଜାନୁଆରୀ 22 ତାରିଖନୁ ଧରିକରି ଜାନୁଆରୀ 26 ତାରିଖ ତକ୍, ଯେନ୍ଟାକି ଦ୍ୱାଦଶ ଜ୍ୟୋତିର୍ଲିଙ୍ଗ ମନ୍ଦିର ପ୍ରତିଷ୍ଠା, ୟାନି 12ଟା ମନ୍ଦିର କିନି ନୂଆ ନୂଆଟା ବନା ହେଇଛେ, ସେଥିର୍ ପ୍ରତିଷ୍ଠା ହଉଛେ। ଆର୍ ଯେନ୍ଟାକି ମୁଇଁ ଭିତରକେ ପଲେଇ ଆସ୍ଲିନ, ଆର୍ ଇ ଜାଗାନୁ ଦେଖବାର୍କେ ମିଲିଛେ ପହେଲାରୁ, ଯେନ୍ଟାକି ବହୁତ ହି ବଢ଼ିଆ କରିକିନି କାମ୍ ଚାଲିଛେ। ଆର୍ ଇ ସାଇଡ଼୍ରେ ବନା ଯାଇଛେ ଯଜ୍ଞ କୁଣ୍ଡ, ଯେନ୍ଟାକି ପୂଜା ପାଠ ସବୁ ହୋମ୍ ହୁମା ଯେନ୍ ଯେନ୍ଟା କରସନ୍ ସବୁ କିଛି କରବେ। ଆର୍ ତାର୍ ସାଇଡ଼୍ରେ ଯେନ୍ଟାକି ଭୋଗ ଦେବାର୍ ଲାଗି ଭି କିନି ବନା ହେଇଛେ। ତ ଗୁଟ୍ ଗୁଟ୍ କରି ଦେଖମା ଆଗକେ ଭିଡ଼ିଓରେ। ତ ଚલો। ତ ଫାଇନାଲି ଗାଇସ୍, ଦେଖିପାରୁଥିବେ ଏ ଭିଡ଼ିଓ ମାଧ୍ୟମରେ, ଇଟା ହେଇଛେ ଆମର୍ ଦ୍ୱାଦଶ ଜ୍ୟୋତିର୍ଲିଙ୍ଗ, ଯେନ୍ଟା କି ଆମର୍ ରହିଛେ ମନ୍ଦିର ପ୍ରତିଷ୍ଠା। ଇଟା 12ଟା ମନ୍ଦିର ବନା ହେଇଛେ, ଯେନ୍ଟା କି ଦେଖିପାରୁଥିବ ଏ ଭିଡ଼ିଓ ମାଧ୍ୟମରେ। କଲର୍ ଫଲର୍ ପୁରା ସବୁ କିଛି ଦେଇ ଦୁଆ କରି ବହୁତ ହି ବଢ଼ିଆ ଦିଶୁଛେ। ଆର୍ ଯେନ୍ଟା ବି ଅଧା ରହିଯାଇଛେ, ସେଟା ବି କିନି ଆଉ ଦିନା ଦୁ ପରେ କମ୍ପ୍ଲିଟ୍ ହେଇଯିବା। ଯେନ୍ଟା କି ଦେଖିପାରୁଥିବ ଏ ଭିଡ଼ିଓ ମାଧ୍ୟମରେ, ଗୋଲ୍ଡେନ୍ କଲର୍ ପୁରା ବହୁତ ହି ବଢ଼ିଆ ଦିଶୁଛେ। ଆର୍ ମନ୍ଦିର ଯେନ୍ଟା ଅଛେ ପୁରା 12ଟା ମନ୍ଦିର ଏ। ତ ଇଟା ତାର୍ ସାଇଡ଼୍ରେ ହିଁ ବନା ହେଇଛେ, ସରଣ୍ଡା ମନ୍ଦିର ଯେନ୍ ଅଛେ ତାର୍ ସାଇଡ଼୍ରେ। ଆର୍ ଇନୁ ବସା ଯିବା 12ଟା ଜ୍ୟୋତିର୍ଲିଙ୍ଗ, ଯେନ୍ଟା କି ଦେଖିପାରୁଥିବ ଇ ଭିଡ଼ିଓରେ। ତ ଗନି କରି ବି ଦେଖ, ଯେନ୍ଟା କି 12ଟା ହିଁ ଥିବା। ତ ବହୁତ ହି ବଢ଼ିଆ ଦିଶୁଛେ ଆର୍ ମନ୍ଦିର ପ୍ରତିଷ୍ଠା ପୁରା କମ୍ପ୍ଲିଟ୍ ହେଇଗଲା, ଆଉର୍ ବି ବହୁତ ହି ବଢ଼ିଆ ଲାଗ୍ବା। ଯେନ୍ଟା କି ଶିବରାତ୍ରି ବେଲକେ ଇନୁ ଯେନ୍ତା ଭିଡ଼ ହେସନ୍, ଯେନ୍ ଯେନ୍ ମାନେ ଆସିଛ ସେମାନେ ହିଁ ଜାନିପାରବ। ତ ଦେଖିପାରୁଥିବ ପୁରା ବଢ଼ିଆ ବଢ଼ିଆ ଡିଜାଇନରେ 12ଟା ମନ୍ଦିର ବନା ହେଇଛେ। ସବୁ କିଛି ମାନେ ସମାନ ନାଇନ, ସବୁ ୟୁନିକ୍ ଅଛେ ସବୁ ମନ୍ଦିର, ଦେଖିପାରୁଛ ଇ ଭିଡ଼ିଓ ମାଧ୍ୟମରେ। ଆର୍ ଯଦି ଯେନ୍ ମାନେ ଆସବ ସେମାନେ ହିଁ ଜାନବ ଦେଖି। ଆର୍ ଯଦି ଯେନ୍ ଯେନ୍ ମାନେ ଦେଖି ଆସି ନା ପାର, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ମାଧ୍ୟମରେ ସିଓର ଦେଖବ, ଯେନ୍ଟା କି ମନ୍ଦିର ପ୍ରତିଷ୍ଠାର ଲେଟେଷ୍ଟ ଅପଡେଟ୍ର ଭିଡ଼ିଓ, ଯେନ୍ଟା କି କଲସ ଯାତ୍ରାନୁ ଧରିକରି ପୁରା ଏଣ୍ଡିଂ ତକ୍ ସବୁ କିଛି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆର୍ ଫେସବୁକ୍ ପେଜ୍ରେ ମୁଇଁ ସେୟାର କରମି, ତ ଜରୁର ଦେଖବେ। ତ ଫାଇନାଲି ଗାଇସ୍, ଇଟା ଥିଲା ଆମର୍ ଯେନ୍ଟା କି ଦ୍ୱାଦଶ ଜ୍ୟୋତିର୍ଲିଙ୍ଗ ମନ୍ଦିର ପ୍ରତିଷ୍ଠା। ତ କେନ୍ତା ଲାଗଲା, କମେଣ୍ଟରେ ଜରୁର ବତାବ। ତ ମନ୍ଦିର ପ୍ରତିଷ୍ଠା ହଉଛେ ଆରୁ ପ୍ରୋଗ୍ରାମ ମାନେ ନାଇଁ ଥିବା, ଇଟା ତ ହେଇ ନାଇଁ ପାରେ। ତ କାଣା କାଣା ପ୍ରୋଗ୍ରାମ ମାନେ ରହିଛେ, ସେଟା ବି ଆଗରୁ ଜାନି ସାରବନ ସୋସିଆଲ ମିଡ଼ିଆ ମାଧ୍ୟମରେ, ଯେନ୍ଟା କି ଫେସବୁକ୍, ଇନଷ୍ଟାଗ୍ରାମରେ ହେଲା କି ୟୁଟ୍ୟୁବ୍ ମାଧ୍ୟମରେ ତ ସେୟାର କରି ସାରବେନ। ତ ଫେର୍ ବି ମୋର୍ ଭିଡ଼ିଓ ମାଧ୍ୟମରେ ପୁରା ଭିଡ଼ିଓ କରି କରି ମୁଇଁ ବତାମି କେନ୍ ଦିନ କାଣା ପ୍ରୋଗ୍ରାମ ରହିଛେ। ଆଗକେ ଦେଖମା ଇ ଭିଡ଼ିଓରେ, ଯେନ୍ଟା କି ସବୁନୁ ଜାନିଛନ୍ କଲଶ ଯାତ୍ରା, ତାର୍ ପରେ ରହେଲା ଆମର୍ ପାରାୟଣ, କୀର୍ତ୍ତନ, ବହୁତ ପ୍ରୋଗ୍ରାମ ମାନେ ରଖାଯାଏସି। ତ କାଣା କାଣା ପ୍ରୋଗ୍ରାମ ରହିଛେ ଇ ସରଣ୍ଡା ମନ୍ଦିର ପ୍ରତିଷ୍ଠା ମହୋତ୍ସବରେ, ଆସ ଦେଖାମି ମୋର୍ ଇ ଭିଡ଼ିଓ ମାଧ୍ୟମରେ। ତ ଗୁଟ୍ ଗୁଟ୍ କରି ଜାନମା କେନ୍ ଦିନ କାଣା କାଣା ରହିଛେ ପ୍ରୋଗ୍ରାମ ମାନେ ଅର୍ କେତେବେଲେ ଷ୍ଟାର୍ଟ ହେବା, ସବୁ କିଛି ଟାଇମ୍ ଅର୍ ଡେଟ୍ ସାଙ୍ଗେ ଦିଆ ହେଇଛେ ଇ ଭିଡ଼ିଓରେ। ତ ଚଲ ଦେଖମା କେନ୍ କେନ୍ଟା ପ୍ରୋଗ୍ରାମ ମାନେ ରହିଛେ। ତ ଯେନ୍ଟା କି ଦେଖିପାରୁଥିବ, 22 ତାରିଖ ଦିନ ରଖାଯାଇଛେ କଲଶ ଯାତ୍ରା ମହୋତ୍ସବ, ତାର୍ ସାଙ୍ଗେ ଭଜନ ସନ୍ଧ୍ୟା ରଖାହେଇଛେ ଆରୁ ଲେଡ଼ିଜ୍ କୀର୍ତ୍ତନ ରଖାଯାଇଛେ। ହେତାର୍ ସାଙ୍ଗେ ସାଙ୍ଗେ ତାପରେ 23 ତାରିଖ ବି କିନି ହେ ପ୍ରୋଗ୍ରାମ ରଖାଯାଇଛେ, ସେଟା ବି କିନି ହେ କୀର୍ତ୍ତନ ଏ ଆରୁ ଭଜନ ସନ୍ଧ୍ୟା। ହେନ୍ତା ହେନ୍ତା କରି ଡେଲି ଦିନକ ପ୍ରୋଗ୍ରାମ ମାନେ ରଖାଯାଇଛେ, ଯେନ୍ଟା କି ମୋର୍ ସବୁ ଅପଡେଟ୍ ଦେମି ଇ ମନ୍ଦିର ପ୍ରତିଷ୍ଠାର ଭିଡ଼ିଓ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ। ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନିଅ। ତ ଫାଇନାଲି ଗାଇସ୍, ଭିଡ଼ିଓ କେନ୍ତା ଲାଗଲା କମେଣ୍ଟରେ ଜରୁର ବତାବେ। ତ ଏନ୍ତା ଲେଟେଷ୍ଟ ଅପଡେଟ୍ର ଭିଡ଼ିଓ ଜାନବାର୍ ଲାଗି ବରଗଡ଼ ବ୍ଲଗର କୃଷ୍ଣା ୟୁଟ୍ୟୁବ୍ ଚ୍ୟାନେଲ୍କେ like, comment, share and subscribe କରିନିଅ। ଯଦି ଫେସବୁକ୍ରେ ଦେଖୁଛ ବୋଇଲେ ଫେସବୁକ୍ ପେଜ୍କେ ଫଲୋ କରିନିଅ। ଅର୍ କେନ୍ ଗାଁନୁ ଦେଖୁଛ ଇ ଭିଡ଼ିଓକେ, ନିଜର ଗାଁ ନାଁ କମେଣ୍ଟରେ ଜରୁର ବତାବ। ଯେନ୍ଟା କି ଜାନୁଆରୀ 22 ତାରିଖନୁ ଧରି କରି ଜାନୁଆରୀ 26 ତାରିଖ ତକ୍ ହେବା। ତ ମିଲମା ଆଉ ଗୁଟେ ନୂଆ ଭିଡ଼ିଓରେ। Thank you for watching, bye bye.